ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଜୟ ମା ମାଣିକେଶ୍ୱରୀ, ଜୁହାର। କେନ୍ତା ଅଛ ସମସ୍ତେ? ମୁଇଁ ତ ବହୁତ ବଢ଼ିଆ ଅଛେଁ। ଆଶା କରୁଛେଁ କି ଆପଣମାନେ ସମସ୍ତେ ବହୁତ ହି ବଢ଼ିଆ ଥିବେ। ତ ଆଜିର୍ ବାର ହଉଛେ ସୋମବାର, ଆଉ ଆଜି ଚାଲ ଫ୍ରେଣ୍ଡସ୍ ମାନେ, ଆଜି ନ୍ୟୁ ଆଉ ଫ୍ରେଶ୍ ବ୍ଲଗ୍‌କେ ଆମେ ଷ୍ଟାର୍ଟ କର୍ମା। ଆପଣମାନଙ୍କୁ ଆଜିର୍ ମୋର୍ ନ୍ୟୁ ଆଉ ଫ୍ରେଶ୍ ବ୍ଲଗ୍‌ରେ ବହୁତ ବହୁତ ଢେର୍ ସାରା ସ୍ୱାଗତ। ଆଉ ଆଜି ସତରେ ଆପଣମାନେ ତ ଖୁସି ଥିବେ ନିଶ୍ଚୟ, ମୁଇଁ ଜାଣୁଛେଁ। ଭଗବାନ ଆପଣମାନଙ୍କର ଲାଇଫରେ ଖାଲି ଖୁସି ହିଁ ଖୁସି ଭରି ଦିଅନ୍। ଆଉ ମୁଇଁ ବି ଖୁସି ଅଛେଁ, ବଟ୍ ମାନେ ଆଜି ଟିକେ ଦୁଃଖ ଲାଗୁଛେ, ବୋଇଲେ ଆଜି ମୋର୍ ମା ଘରୁ ଯାଉଛେଁ। ତ ସେଥିଲାଗି ଆଜି ଯେହେତୁ ସୋମବାର, ମୁଇଁ ଆପଣଙ୍କୁ କହିନଥିଲି କେନ୍, ସାହୁ ବାବୁ ଆସବେ ଆଉ 22-23 ତାରିଖ ଆମେ ଯିମା ବୋଲିକରି। ତ ଆଜି ହଉଛେ 23 ତାରିଖ, ଆଉ ଆମେ ଏବେ ଯିମା ଦିନ ବେଲେ ବୋଲେ ତ 3-4 ବଜେ ଆଡ଼େ। ତ ସେଥିଲାଗି ମନଟା ବହୁତ ଦୁଃଖ ଅଛି, ବହୁତ। ମାନେ ମୋର୍ ମା ତ କହୁଥିଲେ ଦଶହରା ସରିଲେ ଏକା ସାଙ୍ଗେ ଯିବୁ ନା ବୋଲିକରି। ତ ମୁଇଁ କହିଲି ନାଇଁ, ମୁଇଁ ଟିକେ ସିଲେଇ ସୁଲା କରି, ଟିକେ ଘରର ଦେଖଭାଲ କରି କରି, ମାନେ ସଫା ସୁତର କରି କରି, କ୍ଲିନ୍ କରି କରି ଆସବି। ବୋଇଲେ ଯେ ହଁ, ଅଲଗା ପାଖେ ସିଲେଇ ଦେଲେ ନା ହୁଏ କାମ ଥିଲା ମୋର୍ ମା, ବାକି ମୁଇଁ ନାଇଁ, ଟିକେ ଘରର ଦେଖଭାଲ କରି କରି ଆସବି ବୋଇଲି। ବାକି ଏବେ ସତ୍ କଥା କହିବି କି ଆପଣମାନଙ୍କୁ, ଯିବା ବୋଲିକିନା ମତେ ସତରେ ପସ୍ତେଇ ଲାଗୁଛି। ମୁଇଁ କାଏଁ ସାହୁ ବାବୁଙ୍କୁ ଡାକଲି ଆଉ କାଏଁ ଯିବି ବୋଲିକରି କହିଲି ବୋଲିକରି ମତେ ଏବେ ପସ୍ତେଇ ଲାଗୁଛି। ମୁଇଁ କାଁ କରବ, ବହୁତ ଜଲ୍ଦି ଆସବି, 9 ୟା 10 ତାରିଖ ଦିନ ଆସିକରି ଫିର୍ ଆମ ଘରେ ପହଞ୍ଚି ଯିବି। ଦୁର୍ଗା ପୂଜା ଦେଖମା, ଛତର ଯାତ୍ରା ଦେଖମା। ତ ସେଥିଲାଗି ମତେ ଯିବାକେ ପଡ଼ବା, ଫିର୍ ଯାଇକରି ଫିର୍ ଆସବି ବୋଲ ତ। ମୋର୍ ମା କେତେ ଯାଉଥିବୁ ଆସୁଥିବୁ ବୋଲିକରି ଏକା କହୁଥିଲେ, ବାକି କାଁ କରବ? ମୁଇଁ ତ ମୋର୍ ଗୋଡ଼େ, କାଣା ମାନେ କହେସନ୍ କେ, ସେ ନିଜର୍ ଗୋଡ଼େ ନିଜେ କୁରାଢ଼ି ମାରଲା ହେନ୍ତା କାମ କରିଦେଲି ମୁଇଁ। ଆଉ ଆସ ଆସ ବୋଲିକରି ଡାକିଦେଲି। ସେ ଯେତେବେଳେ ଆସିଗଲେ ନା, କାଲି ଆସିଲେ, ଆପଣ ତ ଦେଖିଥିବେ ନା, କାଲି 12 ବଜେ ଆଡ଼େ ଆସିଲେ, ତ ଯିବାକେ ପଡ଼ବା ଆରୁ କାଁ କରବି ଆରୁ। ତ ମୋର୍ ମା ଠାନୁ ଯେନ୍ ଦିନ ଅଲଗା ହେବାର୍ ଦିନ ଥିସି ନା, ସେଦିନ ସତରେ ବହୁତ ବେକାର ଲାଗ୍ସି ମତେ, ବହୁତ। ମୋର୍ ବାହାଘର ବି ଯେନ୍ ଦିନ ରିସେପସନ୍ ଦିନ ବିଦାୟ ହେସି, ତ ସେଦିନ ବି ମତେ ବହୁତ ବହୁତ ଖରାପ ଲାଗୁଥିଲା। ମୋର୍ ମା ଠାନୁ ଯେନ୍ ଦିନ ମୁଇଁ ଅଲଗା ହେସି ନା, ମତେ ଜର୍ ଜର୍ ଲାଗିଯାଏସି, ମତେ ବିଲକୁଲ ଭଲ୍ ନାଇଁ ଲାଗେ। ତ ଆଜି ହେନ୍ତା ଭଲ୍ ନାଇଁ ଲାଗ୍ବା। ଆଉ କାଣା କହେବି, ଲୁଗାପଟା ତ କିଛି ନାଇଁ ନେ ନା, ସବୁ ଇନେ ଥିବା। ବସ୍ ଯେନ୍ ଯେନ୍ ନୂଆ ଶାଢ଼ୀ ମାନେ ଆନିଛେ, ସେ ସବୁ ନେବି। ଆପଣମାନଙ୍କୁ ଶାଢ଼ୀ କଲେକ୍ସନ୍ ନାଇଁ ଦେଖେବାର୍, ସେନେ ଦେଖେଇଦେବି। ମୋର୍ ମା ଶାଢ଼ୀ ନେଇକରି ଯାଉଛେ, ଆଉ ସେନେ ଦେଖାମି ଏକ୍ସଟ୍ରା ଗୋଟେ ଭିଡ଼ିଓ କରି କରି। ଇ ଭିଡ଼ିଓରେ ତ ନାଇଁ ଦିଏ ନା, ଏକ୍ସଟ୍ରା ଗୋଟେ ମାନେ ମୋର୍ ମା ସମ୍ବଲପୁରୀ ଶାଢ଼ୀ ଆନିଛନ୍ ଦୁଇଟା, ଆଉ ମୋର୍ ଫେନ୍ସି ଶାଢ଼ୀ, ତାର କଲେକ୍ସନ୍ ଗୁଟେ ଆପଣମାନଙ୍କର ପାଖେ ଭିଡ଼ିଓ ଗୁଟେ ଆନମି ଆମ ହେନକେ ଗଲେ। ତ ଦୋକାନ ମାନଙ୍କରେ ଭିଡ଼ିଓ କରବି ଭାବୁଥିଲି, କିଛିଟା ଦୋକାନରେ ତ ଭିଡ଼ିଓ କରବା ଲାଗି ଦେସନ୍, ଆଉ କିଛିଟା ଦୋକାନରେ ଆଜିକାଲି ଭିଡ଼ିଓ ମାନେ ପୁରା ସାଇନ୍ ବୋର୍ଡରେ ଲେଖି ଦେଇଛନ୍ ଯେ ଫଟୋ କିମ୍ବା ଭିଡ଼ିଓ କାହାକେ ସେଣ୍ଡ କରି ନାଇଁ ପାରେ। ବୋଇଲେ ଦେଖ, ତାକର ଗୁଟେ ମାନେ ଇଟା ହେଇଯାଏସି ବୋଲେ ତ, ତମେ ଜଣକେ ଯଦି ଭିଡ଼ିଓ କଲ୍ କରି କରି ଦେଖାଲ, ଯଦି ସେ ବାହାନି ଦେଲେ ବୋଇଲେ ତମେ ନାଇଁ କିନ ହୁଏ ତ ସେନ୍ତା। ଆଉ ଗୁଟେ ତମେ ଫଟୋ କାହାକେ ପଠାଲ ବୋଇଲେ ସେ ଯଦି ନା ପସନ୍ଦ କଲେ ବୋଇଲେ ତମେ ତାର ଦୁକାନେ ନାଇଁ କିନ ନା କିନି। ତ ସେଥିଲାଗି ସେ ଫଟୋ ଭିଡ଼ିଓ ସବୁ ବନ୍ଦ କରାହଉଛେ। ତ କିଛିଟା ଦୁକାନେ ତ ବନ୍ଦ ନାଇଁ କରାହେଇଥି, ଯେନ୍ ଦୁକାନ ମାନଙ୍କରେ ଆପଣଙ୍କୁ ଦେଖେଇଛେ, ଆଉ କିଛିଟା ଦୁକାନରେ ବନ୍ଦ ଥିଲା, ତ ସେଥିଲାଗି ନାଇଁ ଦେଖେଇ ବୋଲେ ତ। ତ ଗଲେ ନିଶ୍ଚୟ ଦେଖାବି, ଆମ ଘରେ ଦେଖାମି ନା, ହେଲା। ଶାଢ଼ୀ କଲେକ୍ସନର ଭିଡ଼ିଓ ଆଜି ନା, ଆଜି ମୁଇଁ ଦେଖେଇ ପାରିଥିତି, ମୋର୍ ମାନେ ପରଫେକ୍ଟ ଅଛି। ମୁଇଁ ବସ୍ କାଁ କରବୁ, ମତେ ଆଜି ଭଲ୍ ନାଇଁ ଲାଗବାର୍, ସେଥିର୍ଲାଗି ମୁଇଁ ନାଇଁ ଦେଖାଏ ଆଜି, ନାହେଲେ ଦେଖେଇ ପାରିଥିତି। ବସ୍ ନୂଆ ଶାଢ଼ୀ ନେଇକରି ଯାଉଛେଁ, ଆଉ ବାକି ବେଗ୍ ଯେନ୍ଟା ଆନିଥିଲି ସେଟା ଥିବା ହିଁ। ତାପରେ ଏବେ ରୋଷେଇ ବି ଅଧା କରିଛେଁ, ଭାତ ଡାଲି କରିଛେଁ, ଆଉ ମାଖନ୍ ଶାଗ୍ ଯେନ୍ କଷି ମାଖନ୍ ନା ସେଟା ପକେଇ କରି କଡି ପକେଇ କରି କରିଛେଁ। ଆଉ ସାହୁ ବାବୁ ଫିର୍ କାଲି ଛତୁ ଆନିଥିଲେ, ଦେଖ ସନ୍ଧ୍ୟା ବେଲେ ଛତୁ ଆନିଥିଲୁ, ପାଳ ଛତୁ ରନ୍ଧା ହେଇଥିଲା। ଆଉ ଏବେ ଫିର୍ ଛତୁ ଆନି ଯାଇଛନ୍, କାଁ କରବ ଆରୁ କହ? ଛତୁ ଏତେ କାଁ ଯେ ଭଲ୍ ଲାଗ୍ସି ଯେ କେଜାନେ, ମତେ ତ ଭଲ୍ ନାଇଁ ଲାଗେ ବେଶୀ ଛତୁ ଖାଇଲେ। ତ ଛତୁ ଏବେ ଆନିଦେଲେ ରାନ୍ଧମି ରେ ବସିଛେଁ ଭଲ୍ ଲାଗବାର୍ ବୋଲିକରି ବୋଲେ ଗଡ଼ିଛେ। ଟିକେ ୟୁଟ୍ୟୁବ୍ ଦେଖୁଥିଲି ସମସ୍ତଙ୍କର ଭିଡ଼ିଓ, ତାପରେ ଭାବଲି କି ହଁ, ମୋର୍ ଭିଡ଼ିଓ ଟିକେ କରିଦେସି ଆଜିରଟା। ତ ବହୁତ ଖରାପ ଲାଗ୍ସି ନା, ମା ଠାରୁ ଅଲଗା ହେବାଟା ସମସ୍ତଙ୍କୁ ଖରାପ ଲାଗ୍ସି, ମତେ ବୋଲିକରି ନୁହେଁ, ସମସ୍ତଙ୍କୁ ବହୁତ ଖରାପ ଲାଗ୍ସି। ଏ ଆମର୍ ଝିଅ ଜୀବନ ଏକା ହେନ୍ତା। ଆମେ ଯଦି ପୁଅ ହେଇଥିତୁ ବୋଇଲେ ଆମେ ଥୋଡ଼ି ନା ମା ଠାରୁ ଅଲଗା ହେଇଥିତୁ। ଆମେ ଝିଅ ହେଇଗଲୁ ବୋଲିକରି ମା ଠାରୁ ଆମକେ ଅଲଗା ହେବାକେ ପଡୁଛେ। ସେଥିର୍ଲାଗି ଭଗବାନକେ ମୁଇଁ ସବୁବେଲେ ଡାକସି, ସବୁବେଲେ, ମତେ ଯେତେବେଳେ ନେକ୍ସଟ ଜନ୍ମ ଦିଅ ନା, ପୁଅ ଜନ୍ମ ଦବ, ଝିଅ ଜନ୍ମ କଦାପି ନାଇଁ ଦବ। ଝିଅ ଜନ୍ମ ଭଲ୍, ବାକି ଝିଅ ଜନ୍ମ ଯେନ୍ ମା ଠାରୁ ଅଲଗା ମା ବାପାକେ ଛାଡ଼ିକରି ଶାଶୁ ଘରକେ ଯାଏସନ୍ ନି, ସେଟା ଗୁଟେ ସତରେ ବହୁତ କଷ୍ଟଦାୟକ ଥିସି। ଆଉ ତ ଝିଅ ଆଉ ପୁଅ ଭିତରେ ତ କିଛି ବି ତଫାତ୍, କିଛି ବି ପାତର ଅନ୍ତର ନାଇଁ ନା। ଆଜିକାଲି ଆପଣମାନେ ଜାଣିଥିବେ, ଝିଅ ହେଲେ ବି ଖୁସି, ପୁଅ ହେଲେ ବି ଖୁସି। ବାକି ଗୋଟେ ପାତର ଅନ୍ତର ଝିଅ ଆଉ ପୁଅ ଭିତରେ ନିଶ୍ଚୟ ସବୁବେଲେ ଚାଲିଛେ, ସବୁବେଳେ ଅଛେ, ଯେନ୍ଟା କି ଆମର ନୀତି ନିୟମରେ ଅଛେ। ଯଦି ଝିଅ ହେଲ, ଶାଶୁ ଘରକେ ଯିବ ମା ବାପାକେ ଛାଡ଼ି କରି, ସେନେ ଯାହା ବି ମାଡ଼ ଗାଳି କଥା 10 ପଦ ସବୁ ଶୁନବ। ଆଉ ଯଦି ପୁଅ ହେଲ ବେଲେ କେଡ଼େ ଆରାମସେ ଘରେ ରହବ। ମତେ ସେ କଥା ବହୁତ, ମା ବାପାର ଦେଖଭାଲ କରିପାରବ। ତ ସେଥିଲାଗି ନା ସେ କଥା ମାନେ ମତେ ବହୁତ ଭଲ ଲାଗ୍ସି, ମାନେ ପୁଅ ହେବାଟା ସେଥିଲାଗି ମତେ ବହୁତ ଭଲ ଲାଗ୍ସି। ଆଉ ଝିଅ ହେଲେ ଲାଇଫ ତ ବେଷ୍ଟ, ତ ସମସ୍ତେ ଜାଣିଛ। ବାକି ପୁଅ ମା ବାପା ପାଖେ ରହିପାରସି ବୋଲିକରି ମତେ ପୁଅ ସତରେ ବହୁତ ଭଲ ଲାଗ୍ସି। ଆଉ ବାକି ଝିଅ ଗୋଟେ ବି ଘରେ ନାଇଁ ଥିବା ବେଲେ ସେଟା ବି ଅଧୁରା ଥିସି କିନି। ତ ସେନ୍ତା, କାଣା କହେବି ଆଉ, ମୁଇଁ ରହସି, ଟିକେ ଗଡ଼ସି, ଛତୁ ଆନଲେ ସବୁ ରାନ୍ଧମି। ଆରୁ ସକାଳେ ବନେଇଥିଲି ବରା, ତାର ସଙ୍ଗେ ଚଣା ତରକାରୀ। ଆଉ ଏବେ ଖାନା ପିନା ସରିଲା ପରେ ମାଜାମୁଜି କରିଦେଲି, ଆଉ ବାକି ରୋଷେଇ କଲି ଆଉ ବସିଛେ, ଆଉ କାଁ କରବ। କି ଦୁଃଖ ଲୋ ମା! ଦେଖିପାରୁଥିବ ଫ୍ରେଣ୍ଡସ୍ ମାନେ, ମୁଇଁ ରେଡ଼ି ହେଇଗଲି, ବାଜଲାନ 2ଟା, ବହୁତ ମନ ଦୁଃଖ ଲାଗୁଥିଲା। ବାକି କାଁ କରବ, ଆସବାକେ ତ ପଡ଼ବା ସସୁରାଲ। ଓହୋ, ସେଥିଲାଗି ତ କହେସି ପରେ ମୁଇଁ ଝିଅ ଜନ୍ମ ହେବାଟା ସବୁଠୁ ବଡ଼ ଅପରାଧ ବୋଲିକରି। ଏନ୍ତା ଗୋଟେ ନିୟମ ହେତା କି ଝିଅ ଶାଶୁ ଘରେ ନାଇଁ ଆସତା ବୋଲେ ଝିଅ ଜନ୍ମ ହେବାଟା ସବୁଠୁ ବେଷ୍ଟ ବୋଲତି ମୁଇଁ। ଆଉ ଇଟା ଦେଖିପାରୁଥିବ, ମୋର ମା ନାଇଁ ସେ ମତେ ଇଟା କହୁଥନ୍, ଇଟା ରଖଲୁ କିନି, ସେଟା ରଖଲୁ କିନି। ଅଫିସ ପଲେଇଥିଲେ କିନି ସିଏ ଅଧା ଜିନିଷ ରଖିଦେଇଥିଲେ, ଅଧା ରଖିଥିଲେ। ତ ମୁଇଁ କହିଲି ସବୁ ରଖଲି ନା, ସବୁ ରଖଲି ନା, ମିଠା ପିଠା ସବୁ ରଖଲି ନା, ବୋଲେ ବି ସେ ସବୁ ରଖଲୁ ତ, ସବୁ ନେଲୁ ତ, ଇଟା ନେବୁ କେଁ, ସେଟା ନେବୁ କେଁ, ଏନ୍ତା କହବାକେ ଗଲେ ନା ମୁଇଁ ଅଲ୍ ଟୋଟାଲ ଜିନିଷ ମୋର୍ ମା ଘରୁ ହିଁ ଆନସି। ଆଉ ଏଟା ମୋର୍ ମାର ଆଉ ମୋର୍ ସିକ୍ରେଟ ଚାଲିଥିଲା, ଯେନ୍ଟା କି ଦ୍ୱିତୀୟ ଲୋକର ଛଡ଼ା ତୃତୀୟ ଲୋକକେ ଅନୁମତି ନାଇଁ ନା। ତ ଆମେ ଦୁଇ ଲୋକ ହିଁ ସିକ୍ରେଟ କଥା କିଛି ହଉଥିଲୁ, ମା ବେଟିର ସିକ୍ରେଟ ବୋଲ ତ। ହଁ, ଆଉ ଏଟା ମୋର୍ ମା ବି ଆସିକରି ଖାଇ ପିଇ କରି ଏଟା ରେଡ଼ି ହଉଛି। ଯିମା। ଆଉ ଏବେ 2:30 ହେବା ନା ବୋଲ ତ, ଅଧିକ ଟାଇମ୍ ନାଇଁ ହେବା, 2:30 ହେବା ନା। ମା ସାଙ୍ଗେ ଯିମା, ହଁ? 2:30 ନା ରାସ୍ତା। ନାଇଁ, ଯୋଉ ହେ ପତେ 3 ବାଜବା ନା। ତ ଯିମା ଏବେ। ଆଉ ଆଜି କାଁ କରବ ଫ୍ରେଣ୍ଡସ୍ ମାନେ, ମୋର ଇଟା ଗୋଟେ ପୁରା ବେଣ୍ଡ ହେଇଯାଇଛି, ରୋକା ପଶି ଯାଇଛି। ତ ଫ୍ରେଣ୍ଡସ୍ ମାନେ, ଆଜି ପୁରା ତଣ୍ଟିଟା ପୁରା ବେଣ୍ଡ ହେଇଯାଇଛି, ପୁରା ବହୁତ ପେନ୍ ହଉଛି। ହଏ, ବହୁତ ପେନ୍ ହଉଛି। MR group କମ୍ପାନୀର ମେଡିସିନ ଖାଇଲା, ବହୁତ ଦୁଖୁଛେ। ତ ଆଜି ଯେହେତୁ ଏବେ ଯାଉଛେ ନା, 2:30 ହେଲା ନା, ହଁ, ପୁରା କରେକ୍ଟ 2:30। ତ ଏବେ ବାଦଲିଆ ବାଦଲିଆ ଅନ୍ଧାର କରିଛେ, ବର୍ଷା ହେବା କି କାଁ ଯେ କେ ଜାନେ। ଆଉ ସ୍ମାଇଲ୍ ସିନା ଦେଖୁଛ, ବହୁତ କଷ୍ଟ ଲାଗୁଛେ ଯାଉଛେ, ସବୁ ଥର ଏନ୍ତା ଲାଗ୍ସି, ବହୁତ କଷ୍ଟ ଲାଗ୍ସି। ନାଇଁ, ନାଇଁ, ହେଟା କାଁ କରବି ମୁଇଁ, ଆସ୍ଲା ବେଲେ ତ ଭଲ୍ ଲାଗ୍ସି, ବାକି ଗଲା ବେଲେ ଦୁଃଖ ଲାଗ୍ସି। ଛତୁ ଆନଲେ, ଛତୁ ରାନ୍ଧଲି, ଆଉ ମାଖନ୍ ପତର୍ ଆଉ କରଡି ସେଟା ସବୁ ମିକ୍ସ କରି ରାନ୍ଧଲି, ଆଉ ବଡ଼ି ଭଜା, ଏସବୁ ହେଇକରି ଖାନା ପିନା ହେଲା। ତାରପରେ ବାସନ ବି ନାଇଁ ମାଜି ଦେବାର ଆଜି, ହେନ୍ତା ଯାଉଛେ। ମିସ୍ କରବି ବେଶୀ ମୋର୍ ମାକେ ଆଉ ମୋର୍ ମାର୍ ଘର, ମାନେ ମୋର୍ ଘର। ମତେ ବହୁତ ଖରାପ ଲାଗ୍ସି, ସମସ୍ତଙ୍କୁ ଖରାପ ଲାଗ୍ସି, ସବୁ ଝିଅକେ ଖରାପ ଲାଗ୍ସି ମା ଘରକେ ଆସିକରି ଗଲା ବେଲକେ, ସତରେ କହୁଁ କି ନି? ମତେ ବି ହେନ୍ତା ବହୁତ ଖରାପ ଲାଗ୍ସି। ଆଜି ଭିଡ଼ିଓ ଗୁଟେ ଏଡିଟିଂ କରିଥିଲେ ବି ମୋର୍ ହେଇଥିତା, କାଏଁଯେ କି ନା 5G ଅଛେ, ବାକି କାଁ କରବ, ଦୁଃଖର୍ ଲାଗି ନି ସେ ମୁଇଁ 5G ଥେଇକରି ବି ଭିଡ଼ିଓ ଆଜି ଏଡିଟିଂ କରି ନି ପାରି, ଆଉ ମାନେ ଭିଡ଼ିଓଟା ପୋଷ୍ଟ କରି ନି ପାରି, ମତେ ଏତେ ଖରାପ ଲାଗଲା। ଚାଲ। ହଁ, ଅନ୍ଧାର କଲା ନା। ହୁସା। ଓ ସାହୁ। No, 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 no. Sahu. ଓ ସାହୁ, ଅନ୍ଧାର। ଅନ୍ଧାର ହେଇଗଲା। କାଁ କରୁଛୁ? ଶୁନ ତ, ଅନ୍ଧାର ହେଲା ନା। ଦେଖି ଚାଲ। ଘରେ ଗୁଟେ କିଏ ଗାଡ଼ି ନେ ଥିଲେ ହେଲମେଟ ଲଗାସି, ଘରେ ହେଲମେଟ ଲଗାବାଟା ତମେ କେବେ ନାଇଁ ଦେଖବାର ଲୋକ ମାନକେ। ଘରେ ହେଲମେଟ ଲଗେଇଛନ୍ ଦେଖ। ମୁଇଁ ଜାନୁଛେ, ମୁଇଁ ଜାନୁଛେ, ସମସ୍ତେ ସେନ୍ତା ଭାବୁଥିବ ଏବେ କି ଆମେ ବି ତ ଆମର ମା ଘରୁ ସବୁ ବୋହିକରି ଆନସୁ ବୋଲିକରି। ସତ୍ କଥା, ସବୁ ଝିଅ ତାକର ମା ଘରୁ ବହୁତ ସାରା ଜିନିଷ ଆନସନ୍, ଯେନ୍ତା କି ମୁଇଁ ଆପଣଙ୍କୁ ନା କହିଲି କି ଅଲ୍ ଟୋଟାଲ ଜିନିଷ ଆମର ମା ଘରୁ ନେସି ବୋଲିକରି। ଅଲ୍ ଟୋଟାଲ ବେଲେ କହିଦଉଛେ, କପଡ଼ା ଲତା ଠାରୁ ଆରମ୍ଭ କରି କରି, ଖାନା ପିନା ଠାରୁ ଆରମ୍ଭ କରି କରି, ମୋର୍ ସଜେଇ ହେବା ଠାରୁ ଆରମ୍ଭ କରି କରି ଅଲ୍ ଟୋଟାଲ ଜିନିଷ ମୁଇଁ ମୋର୍ ମା ଘରୁ ଆନସି। ସତ୍ କହବାକେ ଗଲେ ଦେଖେବାକେ ଟିକେ ଭଲ୍ ଲାଗେ, କିଏ କାଣା ଭାବବେ ବୋଲିକରି ମୁଇଁ କେବେ ନାଇଁ ଦେଖେ, ନାହେଲେ ମୁଇଁ ସବୁ ଜିନିଷ ମୋର୍ ମା ଘରୁ ଆନସି। ମୋର୍ ମା ମୋର୍ ଏକ ଏକ ଜିନିଷର ବହୁତ ଚିନ୍ତା କରସନ୍। ଆପଣମାନଙ୍କର ମା ମାନେ ବି କରୁଥିବେ, ମୁଇଁ ଜାନୁଛେଁ ଯେ ସମସ୍ତେ ମା ଘରୁ ନେଇକରି ଶାଶୁ ଘରେ ରାଜ କରସନ୍। ଆଉ ନାଇଁ କହେ ନା, ବେଶୀ କଥା କଲେ ଟିକେ ଖରାପ ହେବା, ତ ସେଥିଲାଗି ମୁଇଁ ବହୁତ କଥା ବି ନାଇଁ କହେ କେତେବେଳେ, ମାନେ କଣ୍ଟ୍ରୋଲରେ ଟିକେ କହେସି। କେନ୍ ମାରବା କାଁଜେ ବୋଲଛୁଁ ବୁଆ, ମୁଇଁ ସେଥର ଯେନ୍ କଷ୍ଟ ନାଇଁ ଯାଇଛେ ଯେ, ସେଟାକେ ଡରୁଛେ ମୁଇଁ। କେନ୍ ମାରବା? ନାଇଁ ମାରେ। ଅନ୍ଧାର କରୁଛି। ଏ ଆଡ଼େ ଅନ୍ଧାର କରୁଛେ, ଆମର ଆଡ଼େ ଅନ୍ଧାର ନାଇଁ କରବ। ଚାଲ। ଛୁଟେଇ ନାଇଁ ନେବ ନା, ବର୍ଷା ମାରବା ବୋଲିକରି। ହାଁ? ଛୁଟେଇ ନାଇଁ ନେବ। ଚାଲ ଫ୍ରେଣ୍ଡସ୍ ମାନେ, ଯାଉଛେଁ। ବର୍ଷା ଆନସି ମୁଠା। କେ ଜାନେ? ରହିଲି ଫ୍ରେଣ୍ଡସ୍ ମାନେ, ବସ୍ ଭିଡିଓ ଏତ୍କି ହିଁ, ମାତ୍ର 11 ମିନିଟ୍ 41 ସେକେଣ୍ଡର ଭିଡିଓ ଦେଇଛେ। ଆଶା କରୁଛେ ଫ୍ରେଣ୍ଡସ୍ ମାନେ, ଆପଣମାନଙ୍କୁ ଆଜିର ଛୋଟିଆ ସା ବ୍ଲଗଟା ନିଶ୍ଚୟ ଭଲ ଲାଗିଥିବା। ଆଉ ମୋର୍ ମା ଘରୁ ଆଜି ମୋର୍ ବିଦାୟ ଥିଲା, ବିଦାୟ ବେଲେ ଇଥରର ବିଦାୟ ବେଲେ, ତ ସେଥିଲାଗି ନା ମୁଇଁ ବହୁତ ଦୁଃଖ ଲାଗୁଥିଲା ମତେ। ଆଉ ଏବେ କହଲା ବେଲେ ବି ଦୁଃଖ ଲାଗୁଛେ। ଆଶା କରୁଛେ ଫ୍ରେଣ୍ଡସ୍ ମାନେ, ଆଜିର ଭିଡିଓ ଆପଣଙ୍କୁ ନିଶ୍ଚୟ ଭଲ ଲାଗିଥିବା। ଯଦି ଆଜିର ଭିଡିଓ ଆପଣଙ୍କୁ ଭଲ ଲାଗିଛେ ଫ୍ରେଣ୍ଡସ୍ ମାନେ, ପ୍ଲିଜ୍ ଭିଡିଓରେ ଲାଇକ୍ ଗୁଟେ କରିଦେବେ। ତାର ଛଡ଼ା ଚ୍ୟାନେଲରେ ଯଦି ନୂଆ ଅଛନ୍, ଚ୍ୟାନେଲକେ ସବସ୍କ୍ରାଇବ କରିଦେବେ ଲାଗି କେହି ବି ନାଇଁ ଭୁଲବେ। କମେଣ୍ଟ ବକ୍ସରେ କମେଣ୍ଟ ଗୁଟେ ଗୁଟେ କରବା ଲାଗି ବି ନାଇଁ ଭୁଲବେ, କାଏଁ ନା କମେଣ୍ଟ କଲେ ମତେ ବହୁତ ଖୁସି ଲାଗ୍ସି ଯଦି ଆପଣମାନେ ଭଲ ଭଲ କମେଣ୍ଟ କରବେ ବେଲେ। ତ ଏଇଟା ମୋର୍ ମା ଘରୁ ଆସଲା ଟାଇମରେ ମୋର୍ ମାର ଆଶୀର୍ବାଦ ଟିକେ ନେଇଗଲି, ଯେହେତୁ ମାର ଆଶୀର୍ବାଦ ମାନେ ଠାକୁରଙ୍କର ଆଶୀର୍ବାଦଠୁ ବି ବଡ଼। ତ ମୋର୍ ମାକେ କହିଲି ଯେ ଚାଲ ମା, ଫଟୋ ଗୁଟେ ହେମା ବେଲେ କରି ମା ମୁଇଁ ଫଟୋ ଗୁଟେ ହେଇଗନୁ। ତାରପରେ ଘରୁ ପଲେଇ ଆସଲି। ମାନେ ଆସଲା ଟାଇମରେ ମୁଇଁ ସବୁବେଲେ ମୋର୍ ମାକେ ସ୍ମାଇଲ୍ କରି କରି ଆସସି, ତ ସେଥିଲାଗି। ଚାଲ ପିଲେ, ରହିଲି, ଦେଖା ହେମା ପରେ।